ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଜି ମୁଇଁ ପହଲା ହେଇକରି ଖେତ୍କେ ବୁଲି ଆସିଛେଁ। ଇଟା ମୋର୍ ଗାଡ଼ି ଏ, ମୋର୍ ଗାଡ଼ିରେ ଆସିଛେଁ। ମୋର୍ ହଜବେଣ୍ଡ ପହଲାରୁ ହିଁ ଲକ୍ ଖୋଲି ଦେଇଛନ୍। ଚାଲ, ଭିତରକେ ଯିମା। ଏଟା ଆମର୍ ବାଏର୍, ବଡ଼୍ ବାଏର୍ଟେ ଦେଖ, ଏନେ ଆମ୍ ଚାଷ୍ କରାଯାଏସି। ସାଇଡ୍ରେ କେତେ ଲଟା ହେଇଛେ ଦେଖ, ଏନେ ବହୁତ୍ ଲଟା ହେଇଯାଇଛେ। କିହେ ଧ୍ୟାନ୍ ଦେବାର୍ ନି, ଲଟା ଘିଚବାର୍ ନି, କିଛି ନାଇଁ। ଚାଲ, ଆଗକେ ଯିମା। ଲଟା ବହୁତ୍ ହେଇଛେ, କଣ୍ଟା ମାନେ ବି ଅଛେ। ଇନେ ଆମେ ଝୁନଗା ଚାଷ୍ ବି କରସୁଁ, ବହୁତ୍ ବଡ଼୍ ବଡ଼୍ ଝୁନଗା ହେଇଛେ। ଚାଲ, ଆଗକେ ଯିମା। ଏ ଦେଖ, ଝୁନଗା ଫଲିଛେ, କେଡ଼େ କେଡ଼େ ଝୁନଗା ମାନେ ଅଛେ, ଦେଖେଇଦେମି ତମକେ। ଏଟା ଆମର୍ ବାଏର୍ ଏ। ଆଗକେ ଦେଖ, ସେନେ ଘର୍ ମାନେ ଦିଶୁଛେ, ସେନେ ଆମେ ଧାନ୍ ସିଝାସୁଁ। ଏଦି କେଡ଼େ ବଡ଼୍ ଝୁନଗା ଦେଖ। ଆଗକେ ଦେଖ, ହେନେ ଆମେ ଭୁଜି ବି କରସୁଁ, ବାଏର୍ ବଡ଼୍ ଅଛେ। ଏଦେ ଆମର୍ ଲେମ୍ବୁ ଗଛ୍, ଯେନେ କି ଲେମ୍ବୁ ହିଁ ନାଇଁନ। ତାର୍ ପରେ ଦେଖମା, ଏଟା ଆମର୍ ଚୁଆଁ, ଯେନେ କି ମୁଇଁ ପାଏନ୍ ଖେଲୁଥିନି। ଆଉ ଚୁଆଁ ଲାଗିକରି ଆମେ ଧାନ୍ ଚାଷ୍ ବି କରସୁଁ। ଦେଖ, ଏଟା ଗୁଟେ କାଏଁ ଫୁଲ୍ ଯେ ମୁଇଁ ନାଇଁ ଜାନି, ପହଲା ଦେଖିଲି ଆଜି, ଭଲ୍ ଲାଗଲା ସେ ଫୁଲ୍। ଚାଲ ଯିମା ନା, ଟାଟା, ବାଏ ବାଏ।